ଆଜ୍ଞାମାନେ ଜୁହାର। ଖାସ୍ କରି ଇ ଭିଡିଓଟା ଯେନ୍ମାନେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ପାଇଛନ୍, ସେମାନଙ୍କର୍ ଲାଗି ଏ। ଯଦି ଆପଣମାନେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ପାଇଛନ୍ ବଏଲେ ଲେବର ପେମେଣ୍ଟ ତାର୍ କେନ୍ତା କରି ଦେଖିବେ, ସେଥିର ଲାଗି ଗୁଟେ ଭିଡିଓ ଏ। ଆମର୍ ଭାଇଟେ କମେଣ୍ଟ କରିଥିଲେ, ଏ ଘରର୍ ଲେବର ପେମେଣ୍ଟ କେନ୍ତା କରି ଦେଖମା, ସେଥିର ଲାଗି ଭିଡିଓ ଏ, ତାକର୍ ଲାଗି। ଆପଣମାନେ ଦେଖିଥିବେ, ଭିଡିଓଟେ ଛାଡ଼ିଛେ ମୁଇଁ ଆଗରୁ, ଯେନ୍ଟାକି ଜବ୍ କାର୍ଡ ଡାଉନଲୋଡ୍ କେନ୍ତା କରି କରବେ, ସେ ଭିଡିଓ ଦେଖିଲେ ଯାଇକିରି ଇ ଭିଡିଓଟା ଜାନିପାରବେ। ଡେସ୍କ୍ରିପସନ୍ରେ ଲିଙ୍କ୍ ଦେଇଦେମି କି ଆଇ ବଟନ୍ରେ ଦେଇଦେମି, ଆପଣମାନେ ସେ ଭିଡିଓକେ ପହେଲା ଫାଷ୍ଟ ଦେଖିଦେବେ। ଜବ୍ କାର୍ଡ କେନ୍ତା କରି ଡାଉନଲୋଡ୍ କରବେ, ତାର୍ ପାସବୁକ୍ କେନ୍ତା କରି ଦେଖିବେ, ସେନିକେ ପଲେଇଯିବେ। ତାର୍ ପରେ ଆପଣମାନେ ନିଜର୍ ଘରର୍ ଲେବର ପେମେଣ୍ଟଟା ଜାନିପାରବେ। ଘରର୍ ଲେବର ପେମେଣ୍ଟ ଜାନବାର୍କେ ହେଲେ ଗୁଟେ ଆପ୍ସଟେ ଦରକାର ଆଉ ଜବ୍ କାର୍ଡର ପାସବୁକ୍ ପେଜ୍ ଦରକାର। ଆପଣମାନେ ସେ ଆପ୍ସଟା ଡେସ୍କ୍ରିପସନ୍ରେ ପାଇଯିବେ, ଯେନ୍ଟାକି ଆବାସ ଆପ୍ସ ବା ପ୍ଲେ ଷ୍ଟୋର୍ରେ ବି ଆଭେଲେବୁଲ୍ ଅଛେ, ସେଟା କହିଦେଲେ ଆସ୍ବା। ସେଟାକେ ପହେଲା ଡାଉନଲୋଡ୍ କରିଦେବେ, ଡାଉନଲୋଡ୍ କରିକି ରଖିଦେବେ। ତାପରେ ଚାଲୁନ୍ ଆଗକେ, କେନ୍ତା କରି ଆପଣମାନେ ସେ ନିଜର୍ ପଇସାଟା ପଡ଼ିଛେ କି ନି ପଡ଼ି ଦେଖିବେ। ସେ ଜବ୍ କାର୍ଡ ପାସବୁକ୍ ଭିଡିଓକେ ଦେଖିଦେଲେ ଏତ୍କି ଦୂର ତକ୍ ଆପଣମାନେ ପଲେଇ ଆସିଯିବେ। ଯେନ୍ଟାକି ଦେଖୁନ୍, ଆପଣଙ୍କର ଯେନ୍ଟା ଜବ୍ କାର୍ଡ ପୁରା ଯେନ୍ ପାସବୁକ୍ ଜବ୍ କାର୍ଡର ଟୋଟାଲ୍ ଦେଖିନଉନ୍, ଏଇଟା ଟୋଟାଲ୍ କେତେ କାମ୍ କରିଛନ୍, କେତେ କାଣା କରିଛନ୍, ଟୋଟାଲ୍ ଜିନିଷଟା ଏଇଟା ଦେଖୁନ୍। ଏଇଟା ହଉଛେ ଆପଣଙ୍କର ଜବ୍ କାର୍ଡର ଫ୍ରଣ୍ଟ ପେଜ୍। ତାପରେ ଇଟା ଯେନ୍ଟାକି ପହେଲା ଡିମାଣ୍ଡ ପିଟା ହେସି, ଇଟା ଜିନିଷଟା ଦେଖିଦଉନ୍, ଇଟା ଡିମାଣ୍ଡ କହେସନ୍ ଇଟାକେ, ଇଟାକେ ଡିମାଣ୍ଡ କହେସନ୍। ତାର୍ ତଲେ ଯାଇକି ପେମେଣ୍ଟରଟା ଦେଖାସି, ହେଲା। ବଏଲେ ଆପଣ ପେମେଣ୍ଟ ନିକେ ପଲେଇ ଯିମା ଆମେ, ଡିମାଣ୍ଡ ଦେଖବାର୍ ନାଇନ, ପେମେଣ୍ଟ ନିକେ ଦେଖିଛୁ। ଦେଖୁନ୍, ଲେବର ପେମେଣ୍ଟ ଯେନ୍ଟାକି ଇ ଜିନିଷ୍କେ ଦେଖିପାରୁଥିବେ, ଇନି ଦୁଇ ପ୍ରକାର ଘରର୍ ନମ୍ବର ଅଛେ। ଇଟା ଗୁଟେ ଘରର୍ ନମ୍ବର ଆଉ ଇଟା ଗୁଟେ ଘରର୍ ନମ୍ବର, ଇଟା ଗୁଟେ ଘରର୍ ନମ୍ବର। ଦେଖିପାରୁଥିବେ, ଦୁଇଟା ଘରର୍ ନମ୍ବର ଅଛେ। ଇ ନମ୍ବରକେ ଆପଣମାନେ କାଣା କରିବେ, ପହେଲା ଖାତା ଥିନ୍ ଲେଖିଦେବେ ବା ସ୍କ୍ରିନସଟ୍ ଥିନ୍ ରଖିଦେବେ। ରଖିଦେଇ ସାରିଲା ପରେ ଇ ଜାଗାନୁ ଆପଣ ଇ ଜାଗାରେ ଟଚ୍ କରବେ। ଟଚ୍ କଲା ପରେ, ଟଚ୍ କରି ଦେଖୁନ୍, ଟଚ୍ କଲା ପରେ ଇଟା ଆସ୍ବା। ଦେଖିଦଉନ୍, ଇଟା ହଉଛେ ଯେନ୍ଟାକି ମାଷ୍ଟର ରୋଲ୍। ଦେଖୁନ୍, ଘରର୍ ନମ୍ବର ଅଛେ। ଏଇଟା ଦେଖିଦଉନ୍, ଘରର୍ ନମ୍ବର। ତାପରେ ଆପଣଙ୍କର ଲେବର ପେମେଣ୍ଟ କେତେ ସିଲେକ୍ସନ୍ ହେଇଛେ ଯେ ସେଟା। ତାପରେ ଟୋଟାଲ୍ ଘରେ କେତେ ଦିନ କାମ୍ କରାହେଇଛେ, କେତେ ଦିନ ବାକି ଅଛେ, ହେଲା। ତାପରେ କେତେ ଟଙ୍କା ପାଇଛ, ଟୋଟାଲ୍ ଜିନିଷଟା ଜାନିଯିବେ ଇନ। ତାପରେ ମେନ୍ ଜିନିଷ୍ ଗୁଟେ ଧ୍ୟାନ ଦେବେ, ଇ ଜାଗା ଯେନ୍ ଅଛେ, ଦେଖିଦଉନ୍, ରୋଲାର ଏମାଉଣ୍ଟ ଯେନ୍ଟା ଟୋଟାଲ୍ ଇ ଶାଗୁଆ ଚିହ୍ନା ଯେନ୍ ଅଛେ, ସେ ଚିହ୍ନାରେ ଯଦି ଆପଣ ଟଚ୍ କରବେ ବଏଲେ ଟୋଟାଲ୍ କେନ୍ ଏକାଉଣ୍ଟ ଥିନ୍, କାର୍ ଥିନ୍ ସବୁ ପଇସା ପଡ଼ିଛେ, ଟୋଟାଲ୍ ଏଇଟା ଜନା ପଡ଼ିଯିବା। ଯେନ୍ଟା ଦେଖିଦଉନ୍, ଟୋଟାଲ୍ ନାଁ, ନାଁ ପଲେଇ ଆଇବା, ସବୁ ପଲେଇ ଆଇବା। ତାପରେ କାଣା କରବେ, ଟୋଟାଲ୍ ତ ନାଁ ପଲେଇ ଆଇଲା। ତାପରେ କାଣା କରବେ, ବ୍ୟାକ୍‌କେ ପଲେଇ ଯିବେ। ବ୍ୟାକ୍ ପଲେଇ ଆସିକରି ଆବାସ ସପ୍‌କେ ଓପନ୍ କରବେ। ଆବାସ ସପ୍ ଓପନ୍ କଲା ପରେ ଦେଖିଦଉନ୍, ଆବାସ ସବ୍ ଓପନ୍ କରିଦେବେ। ଓପନ୍ କଲା ପରେ ଇନୁ ଯେନ୍ ଆପଣଙ୍କୁ ଅପସନ୍ ଦେଖଉଛି, ଇ ଅପସନ୍ ମାନକୁ ଟଚ୍ କରବାର୍ କିଛି ନାଇନ। ଯେନ୍ଟାକି ଟଚ୍ କରିବେ, ବେନିଫିସିଆରୀ ଷ୍ଟାଟସ୍ ଟଚ୍ କରିବେ। ଟଚ୍ କଲା ପରେ ଇ ଜାଗାରେ ଆପଣ ସେ ନମ୍ବରଟା ଲେଖିଦେବେ, ଯେନ୍ଟା ଆପଣ ଲେଖିଥିଲେ। ଲେଖିଦେଲା ପରେ ସବମିଟ୍ ଠାନେ ଟଚ୍ କରିବେ। ସବମିଟ୍ ଠାନେ ଟଚ୍ କରିଦେଲା ପରେ ଦେଖିଦିଅନ୍, ପୁରା ଘରର୍ ସବୁ ଜିନିଷ୍ ପଲେଇ ଆଇବା, କେତେ ଟଙ୍କା ପାଇଛନ୍, କାଣା କରିଛନ୍। ତାପରେ ନିଜର୍ ନାଁ ବି ଇନ ଟୋଟାଲ୍ ପଲେଇ ଆଇବା, କାର୍ ନାଁରେ ଆକ୍ଚୁଆଲି ଘରଟା ଅଛି। ଧ୍ୟାନ ଦଉନ୍। ଠିକ୍ ଅଛେ, ଏନ୍ତା ଇନଫରମେସନ୍ ଭିଡ଼ିଓ ପାଇବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍କେ ଟଚ୍ କରିକିରି ଘଣ୍ଟି ବଟନ୍ ହଲେଇ ଦଉନ୍। କାଁଥିନ ଲାଗି ବୋଇଲେ ସମ୍ବଲପୁରୀରେ ସରକାରୀ ଯୋଜନା, ବେସରକାରୀ ଯୋଜନା ଭିଡ଼ିଓଟା ପାଇପାରବେ।